ଦାଦା। ହଁ। ନମସ୍କାର। ଆରେ ନିର୍ମଲ। ହଁ ଦାଦା। ବାହାରି ଗଲୁ କାଁ? ହଁ ଦାଦା, ମୋର୍ ଛୁଟି ସରିଗଲା ଦାଦା। ଛୁଟି ସରିଲା? ହଁ। ଫେର୍ କେବେ ଆସବୁ? ଫେର୍ କେଭେ ଆଏମି ଯେ କିଛି ଗ୍ୟାରେଣ୍ଟି ନାଇଁ ନ, ସେ ବର୍ଡର ନ ତ ପୁରା ଇହାଦେ ପୁରା ବହୁତ ଇଏ ଚାଲିଛେ। ପ୍ରୋବ୍ଲେମ୍ ଅଛେ। ପ୍ରୋବ୍ଲେମ୍ ଅଛେ ବୋଲେ ମତେ ଦେଖମି, ମେ ବି ବର୍ଷେ ଲାଗିପାରେ, ମେ ବି 6 ମାସେ ବି ଛୁଟି ହେଇପାରେ। ଆଚ୍ଛା ହଉ, ତୁଇ ଯା, କିଛି ଅସୁବିଧା ହେଲେ ଫୋନ୍ କରବୁ। ହଁ ଦାଦା, ଠିକ୍ ଅଛେ। ଆଉ ଆମେ ତ ଆମର୍ ପଛ୍ ଆଡ଼ର ଘରଟା ବନଉଛୁ। ହଁ ଦାଦା। ଟିକେ ଧ୍ୟାନ ଦେବୁ, ପଇସା ପତ୍ର ପଠାବୁ। ହଁ, ହଁ ଦାଦା। ଓକେ? ସିଓର, ସିଓର ଦାଦା। ହଁ? ହଁ। ହଉ, ଯା ତାହେଲେ ଯା। ହଁ। ଆରେ, ତୋର୍ ବୋହୁକେ କହିଦେବୁ ସେ, ରହ, ହଁ, ଭେଟ୍ ହେଇକିରି ଯିବୁ। ଓହୋ, ଠିକ୍ ଅଛେ। ହଁ, ହଁ, ଠିକ୍ ଅଛେ। ଠିକ୍ ଅଛେ, ଠିକ୍ ଅଛେ, କହିଦିଅ। ଓହୋ, ଇ ଗଲା ଟାଇମ୍‌ରେ ବି ଦାଦା ବି ନି ମାନଲେ। ସେ ବୋହୁକେ ଡାକୁଛେଁ, ରହ ଦେଖବେ ବୋଲଛନ୍। ସେ ବୋହୁ ଫେର୍ ଆସବେ, ଫେର୍ ବନାନି କରବେ। ଇ ସବୁ ଜିନିଷ୍ କାଁ ଦରକାର ଅଛେ କହ ତ? ଉଫ୍, ଦାଦା ବି ନି ମାନନ୍ ପୁରା। ଇସ୍, ଠିକ୍ ଟାଇମ୍‌ରେ କାଣା? ଉଫ୍। ଚାଚୁ, ଚାଚୁ, ରହ, ମା ଆସୁଛନ୍। ଓହୋ, ମା ଆସୁଛନ୍ କେଁ? ହଁ, ଠିକ୍ ଅଛେ ବେଟି। ହଁ ବେଟି, ଦେଖ ତୁଇ ଶୁନ୍, ବଦମାସି କରବୁ ନାଇଁ, ହେଁ, ବେଶୀ ବାହାରକେ ବୁଲି ବୁଲା ଯିବୁ ନାଇଁ, ହେଲା? ଭଲସେ ପଢ଼ାପଢ଼ି କରବୁ, ହେଲା? ଠିକ୍ ଅଛେ ବେଟି, ହେଁ? ବଢ଼ିଆ, ଠିକ୍, ଠିକ୍। ଚଲ ଉଠ, ତତେ ଖାଲି ସବୁବେଲେ ପାପୁ ହେବାର୍ ଲାଗି ମନ୍ ଲାଗ୍ସି ନି? ହେଁ? କେନ୍ ବୋ? ସବୁବେଲେ କାଇଁ ଏତେ ଗେଲ କରୁଥିସ? କିଛି ନାଇଁ, ଛୁଆ ଛୁଆ। ଇଟା କାଣା? ଇ ସବୁ ଜିନିଷ୍ କାଁ ଦରକାର ଅଛେ କହ ତ? ଓହୋ, ଏନ୍ତା କେନ୍ତା ନି ଲାଗ୍ବା? ବନ୍ଦାନି କରି ଲାଗ୍ବା ନା, ତମକେ ଫେର୍ ବିଦାୟ କରେ। ଆରେ ବହୁତ ତମକୁ ପାରି ନି ହେଲା ପୁରା, ହେଁ? ଇଦି ଆସ, ଇଦି ଆସ, ଇଦି ଆସ। କେତେ ଠିଆ ହେବା, ଆସ। ଆରେ ବୋହୁ, ତୁମେ କାହିଁକିରି କାନ୍ଦୁଛ? ଇଥିର୍ ଲାଗି ବୋଲି ମୁଁ ମନା କରୁଥିଲି, ବୁଝିଲ? ଆରେ ବୋହୁ, ତୁମ ପର ତୁମେ। ଆରେ ଯେତେ ଥର ମୁଁ ଆଉଛେଁ, ଯେତେ ଥର ଯାଉଛେଁ, ଏନ୍ତା ତୁମେ ସବୁବେଲେ କାନ୍ଦୁଛ। ହେଁ? କମ ସେ ଖୁସି ଖୁସିରେ ମତେ ପଠ ଟିକେ। ହେଁ? କେନ୍ କଥା ବି ତୁମେ ନି ମାର। ଆଚ୍ଛା ଶ୍ରୁତି ବେଟି, ମୁଁ ଗୁଟେ କଥା ପଚରଉଛେଁ, ତୋର୍ ମା କାନ୍ଦଲା, ତୁଇ କେନ୍ତା ନି କାନ୍ଦଲୁ? ତୁମେ ତ ଦେଶ୍ ସେବା କରି ଯାଇଛ, ମୁଇଁ କାଏଁଜେ କାନ୍ଦବି? ଇଟା କହେସନ୍ ଶ୍ରୁତି ବେଟି। ଏନ୍ତା ହିଁ ମୁଇଁ ଚାହୁଁଥିଲି। ତୁଇ ବଡ଼ ହେଲେ ଇଣ୍ଡିଆନ୍ ଆର୍ମିରେ ଜଏନ୍ କରବୁ, ହେଲା ବେଟି? ଠିକ୍ ଅଛେ, ମୁଇଁ ଯାଉଛେଁ ବେଟି। ଠିକ୍ ଅଛେ, ହେଲା? ଟାଟା ବେଟି, ଟାଟା। ଟାଟା ଚାଚୁ, ଟାଟା। ଜଲଦି ଆସବ। ହଁ, ଏଇଟା ଇଂଲିଶ କପି, ମ୍ୟାଥ୍, ହିଷ୍ଟ୍ରି ଆଉ ଜିଓଗ୍ରାଫି। ଓକେ, ଠିକ୍ ଅଛି। ବେଟା, ତୁଇ ଏଠି କାଣା ପତାକା ଖେଲୁଛୁ? ତତେ ବୁଟ୍ ପିନ୍ଧବୁ କହିଲି, ପିନ୍ଧଲୁନ? ମୁଇଁ ଜୁତା ପିନ୍ଧି ସାରିଲିନ, ମାମା। ଫ୍ଲାଗ ନି ଖେଲ, ଯା ରଖିଦେବୁ, ହେଲା? ଶୁନ୍, ଏଇଟା ଜାନୁଆରୀ 26 ଆଉ ଅଗଷ୍ଟ 15ରେ ଖାଲି ଏଇଟା ବାହାର କରସନ୍, ହେଲା? ବାକି ଦିନ ଏଇଟା କାଏଁ ବାହାର ନି କରନ୍, ମାମା? କାଏଁ କି ବେଟା, ଜାନୁଆରୀ 26 ଦିନେ ଆମର୍ ଗଣତନ୍ତ୍ର ଦିବସ ଏ, ଆଉ ଅଗଷ୍ଟ 15 ଦିନେ ଆମର୍ ସ୍ୱାଧୀନତା ଦିବସ ଏ, ହେଥିର୍ଲାଗି। ମାମା, ସ୍ୱାଧୀନତା ମାନେ କାଣା? ସ୍ୱାଧୀନତା କହିଲେ ଫ୍ରିଡମ୍। ଆମେ ଅଗଷ୍ଟ 15 ଦିନେ ଇଂରେଜ ମାନଙ୍କନୁ ସ୍ୱାଧୀନ ହେଇଥିଲା। ଇଂରେଜ ମାନେ କିଏ ଥିଲେ? ଇଂରେଜ ମାନେ ହମକେ ବହୁତ ଅତ୍ୟାଚାର କରୁଥିଲେ ବେଟା, ହେଲା? ତୁଇ କେତେ ପ୍ରଶ୍ନ କରସୁ, ପ୍ରଶ୍ନ ବନ୍ଦ କର ତ ତୁଇ। ଚଲ, ସ୍କୁଲ ଯିବୁ, ଚଲ, ହେଲା? ଦେ, ତୋର ଫ୍ଲାଗକେ ଦେ, ମୁଇଁ ରଖସି, ଦେ। ଚଲ, ସ୍କୁଲ ଚଲ। ସ୍କୁଲ ଚଲେ। स्कूल चले हम, स्कूल चले हम, चल स्कूल चले। चल स्कूल चले हम, स्कूल चले हम, स्कूल चले हम। ଆରେ ୟାର ବୁଢ଼ା, ହଟ୍! ଶଲା ରାସ୍ତା ଦି ଚାଲୁଛ, ମୁଡ୍ ଖରାପ କରିଦେଲା। ମାମା, ଦାଦା ପଡ଼ିଗଲେ। ବେଲେ କେନ୍ତା କରତୁ? ମୁଇଁ ଉଠାବି। ଦରକାର ନି ନ। ତୋକେ ସାରା ଦୁନିଆର ଟେନସନ କିଏ ନେବାର୍ ଲାଗି କହିଛେ? ତୁଇ ପାଠ ପଢ଼ାକେ ଧ୍ୟାନ ଦେ ତ। ଚଲ। ବାପା, ବାପା, ମୋର୍ ତିରଙ୍ଗାର ଚିତ୍ର କେନ୍ତା ହେଇଛେ? ଏକ୍ସେଲେଣ୍ଟ, ବହୁତ ହି ସୁନ୍ଦର। ୱାଓ। ବାପା, ବାପା, ଗୁଟେ ପ୍ରଶ୍ନଟେ ପଚାରବି? ପ୍ରଶ୍ନ? ଆରାମ ସେ ପଚରା ବେଟି। ଗୁଟେ ବୁଢ଼ା ପଡ଼ିଗଲା। ଆଚ୍ଛା। ତାର୍ ସଙ୍ଗେ ତାର୍ ତିରଙ୍ଗା ବି ପଡ଼ିଗଲା। ହଁ। ତୁମେ କାହାକେ ଉଠାବ? ଆଚ୍ଛା, ଗୁଟେ ବୁଢ଼ାଟେ ପଡ଼ିଗଲା, ତାର୍ ସଙ୍ଗେ ତିରଙ୍ଗା ଧରିଥିଲା, ସେଟା ବି ପଡ଼ିଗଲା। ବେଲେ ମୁଇଁ ପହେଲା କାହାକେ ଉଠାବି ତ? Nice question. ବୁଢ଼ା ପଡ଼ିଗଲା, ତିରଙ୍ଗା ବି ପଡ଼ିଗଲା। ବେଟି, ମୋର୍ ହିସାବରେ ତ ମୁଇଁ ତିରଙ୍ଗାକେ ପହେଲା ଉଠାବି। କାଁଜେ? କାଁଜେ କି ତିରଙ୍ଗା ଆମର୍ ଦେଶର ମାନ ଏ। ଦେଶର ମାନ ସାମନାଥି ବାକି ସବୁ ଜିନିଷ୍ ତୁଚ୍ଛ ଏ। ଚାହେ ଯାହା ବି ହଉ, ମୁଇଁ ତ ପହେଲା ଆମର୍ ତିରଙ୍ଗାକେ ଉଠାବି। ବାପା, ଇଂରେଜ ମାନେ କାଣା କରୁଥିଲେ? ବେଟି, ଇଂରେଜ ମାନେ ଆମକେ ବହୁତ ଅତ୍ୟାଚାର କରୁଥିଲେ। ସେମାନେ ଆମର୍ ଦେଶକେ ସ୍ୱାଧୀନ ହେବା ଲାଗି ନି ଦଉଥିଲେ। ଆମର୍ ସ୍ୱାଧୀନତାକେ ସେମାନେ ଅଟକେଇକରି ରଖୁଥିଲେ। ସ୍ୱାଧୀନତାକେ ଯେ ଅଟକେଇକି ରଖସି ସେ ଇଂରେଜ ଏ? ଗୁଟେ ସାଥେ ହଁ। ବେଲେ ମା କାଣା ଇଂରେଜ ଏ? କେନ୍ତା ପଚାରଲୁ? ମୁଇଁ ଯେତେଖନ୍ ଦାଦାକେ ଉଠେଇ ଯାଉଥିଲି, ମା ମନା କଲେ। ହଉ ଯେ ତୁଇ କେନେ ମାନଲୁ? ଆଙ୍ଗ୍‌ଠିକେ ଛଡ଼େଇକିରି ଦୌଡ଼ିକିରି ଭାଗ୍‌ଲୁ କାଁଜେ ବୁଢ଼ାକେ ଉଠାବା ଲାଗି? ଆଚ୍ଛା ବେଟି, ଛାଡ଼ ସେ କଥା। ଆଚ୍ଛା, ତୁଇ ଯେନ୍ତା ମତେ କ୍ୱେଶ୍ଚନ୍ ପଚାରଲୁ, ମୁଇଁ ସେଇ ସେମ୍ କ୍ୱେଶ୍ଚନ୍ ତୋତେ ପଚାରୁଛେଁ। ଯଦି ତୋର୍ ଦାଦା ପଡ଼ି ଯାଇଛନ୍ ଆଉ ତାଙ୍କର୍ ସାଙ୍ଗେ ତାଙ୍କର୍ ତିରଙ୍ଗା ବି ପଡ଼ି ଯାଇଛେ, ମୁଇଁ ତ ତିରଙ୍ଗା ଉଠାବି, ତୁଇ କାହାକେ ଉଠାବୁ? ମୁଇଁ ଦାଦାକେ ଉଠାବି। କେନ୍ତା? ଦାଦା ତ ପହଲେ ନୁ ତିରଙ୍ଗାକେ ଉଠେଇକିରି ରଖିଥିଲେ। ଓହୋ, ଦାଦା ତୋର ପହଲା ନୁ ଫ୍ଲାଗକେ ଉଠେଇକି ରଖିଥିଲେ। Very good. ଆଚ୍ଛା, ଯା ବେଟି ଯା, ତୁଇ ତୋର ବହି ପତ୍ର ସଜା, ଆଉ ବହି ପତ୍ର ଧର ଯା, ଗୋଡ଼ ହାତ ଧୋଇକିରି ଫେର୍ ଘରକେ ଯା, ଡ୍ରେସ୍ ଚେଞ୍ଜ କରବୁ, ଯା। ଯେନ୍ଟା ଆମେ 40 ବରଷ ତେ ଶିଖି ନାଇଁ ପାରଲା, ଏଟା ଗୁଟେ ଛୁଆ 7 ବରଷ ଥି ଆମକେ ଶିକ୍ଷା ଦେଇଦେଲା। ବୃଦ୍ଧ ବ୍ୟକ୍ତିଟେ ପଡ଼ିଗଲା, ଆଉ ତୁମେ ତାକେ ମନା କରଲ। ହଁ, ତମେ ଠିକ୍ କହୁଛ, ମୁଇଁ ଏଖେନ୍ ବୁଝିପାରିଲି। ଆମର୍ ଦେଶ୍ ଥି ଯଦି ପରସ୍ପର ଭିତରେ ଝଗଡ଼ା ନି ଲାଗିକିରି ଆମେ ହାତ୍ କେ ହାତ୍ ମିଶେଇକିରି ଦେଶ୍ ଲାଗି କାମ୍ କରତାଁ, ବେଲେ ଆମର୍ ଦେଶଟା ଆଜ୍ ରାମ ରାଜ୍ୟ ହେଇସାରତାନ।